ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ଯୁଦ୍ଧ ସ୍ଥିତି ଭିତରେ ପଶ୍ଚିମ ଏସିଆନ ଫସିଥିବା ଭାରତୀୟମାନଙ୍କୁ ସୁରକ୍ଷିତ ଭାବେ ଉଦ୍ଧାର କରବାର୍ ଲାଗି ଭାରତ ସରକାରଙ୍କ ତରଫୁ ଆଏଜ୍ 58ଟା ସ୍ୱତନ୍ତ୍ର ବିମାନର ବ୍ୟବସ୍ଥା କରାଯାଇଛି। ବେସାମରିକ ବିମାନ ଚଳାଚଳ ମନ୍ତ୍ରଣାଳୟର ସୂଚନା ଅନୁସାରେ ଇଣ୍ଡିଗୋ ତରଫୁ 30ଟା ଆଉ ଏୟାର ଇଣ୍ଡିଆ ଆଉର୍ ଏୟାର ଇଣ୍ଡିଆ ଏକ୍ସପ୍ରେସ ତରଫୁ 23ଟା ବିମାନ ଥି ଲୋକମାନକୁ ନିଜର ଦେଶକେ ଅନାଯିବା। ସରକାରଙ୍କ ତରଫୁ ଏବ୍ ତକ୍ 1221 ଜନ ଭାରତୀୟଙ୍କୁ ଯୁଦ୍ଧକ୍ଷେତ୍ରନୁ ସୁରକ୍ଷିତ ଭାବେ ଉଦ୍ଧାର କରାଯାଇଛି। ସ୍ଥିତି ଉପରେ କଡ଼ା ନଜର ରଖାଯାଇଛି ବୋଲି ମନ୍ତ୍ରଣାଳୟ ତରଫୁ କୁହାଯାଇଛି। ସିଆଡ଼େ ସ୍ଥିତିକେ ନଜର ଥି ରଖିକରି ବୈଦେଶିକ ବ୍ୟାପାର ମନ୍ତ୍ରଣାଳୟ ତରଫୁ ପ୍ରବାସୀ ଭାରତୀୟମାନଙ୍କର ସାହାଯ୍ୟ ଲାଗି ଗୁଟେ ନିୟନ୍ତ୍ରଣ କକ୍ଷର ବ୍ୟବସ୍ଥା କରାଯିବାର ସହିତ ହେଲ୍ପଲାଇନ ନମ୍ବର ବି ଜାରି କରାଯାଇଛେ। 10ଟା ରାଜ୍ୟର 37ଟା ରାଜ୍ୟସଭା ଆସନ ଲାଗି ଆଏବା କାଏଲ ନାମାଙ୍କନ ପତ୍ର ଦାଖଲର ଶେଷ ଦିନ ଆଏ। 6 ତାରିଖ ଦିନ ପ୍ରାର୍ଥୀପତ୍ର ଯାଞ୍ଚ କରାଯିବାର ସାଙ୍ଗେ 9 ତାରିଖକେ ନାମାଙ୍କନ ପ୍ରତ୍ୟାହାରର ଶେଷ ଦିନ ରଖାଯାଇଛେ। ଆଏବା 16 ତାରିଖ ଦିନ ଇ ଆସନମାନଙ୍କର ଲାଗି ଭୋଟ ହେବା। 37ଟା ଆସନ ଭିତରୁ ଓଡ଼ିଶାର ଚାରଟା ଆସନ ଲାଗି ମତଦାନ ହେବା। ରାଜ୍ୟସଭା ନିର୍ବାଚନ ଲାଗି ବିଜେପି ତରଫୁ ଦଳର ରାଜ୍ୟ ସଭାପତି ମନମୋହନ ସାମଲ ଆଉ କଳାହାଣ୍ଡିର ସାଂସଦ ସୁଜିତ କୁମାରଙ୍କର ନାଁ ଘୋଷଣା କରାଯାଇଛେ। ସିଆଡ଼େ ଦିଲୀପ ରାୟ ସ୍ୱାଧୀନ ପ୍ରାର୍ଥୀ ଭାବେ ନିର୍ବାଚନ ଲଢ଼ବେ ବୋଲି ଘୋଷଣା କରିଛନ୍। ତାଙ୍କର ପ୍ରାର୍ଥୀକେ ବିଜେପି ତରଫୁ ସମର୍ଥନ କରାଯାଇଛେ। ନିଜର ସପକ୍ଷ ଥି ସମର୍ଥନ ଯୋଗାଡ଼ କରବାର୍ ଲାଗି ଶ୍ରୀ ରାୟ ବିଜେପି ସହିତ କଂଗ୍ରେସର ରାଜ୍ୟସ୍ତରର ନେତାମାନଙ୍କର ସାଙ୍ଗେ ଆଲୋଚନା କରିଥିବାର ଜଣା ପଡ଼ିଛେ। ବିଜୁ ଜନତା ଦଳ ତରଫୁ ସଂତୃପ୍ତ ମିଶ୍ର ଆଉ ଡାକ୍ତର ଦତ୍ତେଶ୍ୱର ହୋତାଙ୍କୁ ପ୍ରାର୍ଥୀ ଭାବେ ମନୋନୀତ କରାଯାଇଛେ। ପଶ୍ଚିମ ଓଡ଼ିଶାରୁ ଗାଁନୁ ସହର ତକ୍ ସବୁଆଡ଼େ ଉସତ ଉଷ୍ନାକି ଥି ଆଏଜ୍ ହୋଲି ପରବ ପାଳନ କରାଯାଇଛେ। ବଲାଙ୍ଗୀର ଜିଲ୍ଲା ରାଜଖମାରନ ହେଇଥିବା ହୋଲି ପାଳନ ସମାରୋହ ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଯୋଗ ଦେଇଥିଲେ। ଦଳୀୟ କର୍ମୀ ଆଉ ସ୍ଥାନୀୟ ଲୋକଙ୍କର ସାଙ୍ଗେ ଉପମୁଖ୍ୟମନ୍ତ୍ରୀ ରଙ୍ଗ ଖେଲିକରି ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ବଲାଙ୍ଗୀର ଜିଲ୍ଲା ଲୋଇସିଂହାର କ ଗାଁନ ପରିବାର ଆଉ ବନ୍ଧୁ ପରିଜନଙ୍କର ସାଙ୍ଗେ ହୋଲି ପାଳନ କରିଛନ୍। ସୁବର୍ଣ୍ଣପୁର ଜିଲ୍ଲାନ ହୋଲି ଉତ୍ସବ ପାଳନ କରାଯିବାର ସହିତ ଜିଲ୍ଲାର ଭିନ୍ ଭିନ୍ ଦୋଳ ମେଳନ ପଡ଼ିଆନ ହରିହର ଭେଟ ହେଇଛେ। ଇ ଉଦେ ସୁସଜ୍ଜିତ ବିମାନ ଥି ରାଧାକୃଷ୍ଣଙ୍କର ଯୁଗଳ ମୂର୍ତ୍ତିଙ୍କୁ ଶ୍ରଦ୍ଧାଳୁମାନେ ଦର୍ଶନ କରବାର ସୁଯୋଗ ପାଇଛନ୍। ପରମ୍ପରା ଅନୁସାରେ ବୀରମହାରାଜପୁର ଠାନେ 16ଟା ଗାଁନୁ ଆସିଥିବା ମେଳନକେ ଶ୍ରଦ୍ଧାଳୁମାନେ ଦର୍ଶନ କରବାର ସହିତ 5 ଦିନିଆ ଫଗୁନ ପୁନି ଉତ୍ସବ ଆଏଜ୍ ଉଦଯାପିତ ହେଇଯାଇଛେ। ହୋଲି ଆଉ ତାର ପରର ଅଘଟଣ ରୋକବାର ଲାଗି ସାରା ରାଇଜେ ଜିଲ୍ଲା ଆଉ ପୋଲିସ ପ୍ରଶାସନ ମାନଙ୍କର ତରଫୁ ବ୍ୟବସ୍ଥା କରାଯାଇଛେ। ନଏଦ୍, ନଲିଆ, ବନ୍ଧ ଘାଟମାନକେ ଅଗ୍ନିଶମ ବାହିନୀ କର୍ମଚାରୀମାନଙ୍କୁ ମୁତୟନ କରାଯାଇଛେ। ଶାନ୍ତି ଶୃଙ୍ଖଳା ଲାଗି ସହରେ ବଜାରେ ଛକମାନକେରେ ବି ପୁଲିସ କର୍ମଚାରୀମାନେ ଦିନସାରା ପଇଁତରା ମାରିଥିଲେ। ମେଦବହୁଳତା ଗୁଟେ ରୋଗ୍ ନାଇଁ ହେଲେ ଭିଲ୍ ଇଟା ବହୁତଟେ ରୋଗର୍ କାରଣ ଭାବେ ଚିହ୍ନଟ କରାଯାଇଛେ। ମେଦବହୁଳତାର୍ କାରଣ ଆଉ ଇଟାକେ ନିୟନ୍ତ୍ରଣ କରବାର୍ ଲାଗି ଜନସଚେତନତା ବଢ଼ାବାର୍ ଲାଗି ଆଏଜ୍ ବିଶ୍ୱ ମେଦବହୁଳତା ଦିବସ ପାଳନ କରାଯାଇଛେ। 2020 ମସିହାନୁ ଫି ବଛର୍ ମାର୍ଚ୍ଚ 4 ତାରିଖ ଦିନ ଇ ଦିବସ ପାଳନ କରାହେଇ ଆସୁଛେ। ଇ ବଛରର ଇ ଦିବସର ବିଷୟବସ୍ତୁ କୋଟି କୋଟି ରୋଗର କାରଣ ହେଉଛେ ମେଦବହୁଳତାର ବୋଲି ରହିଛେ। ବିଶ୍ୱସ୍ତର ଥି ମେଦବହୁଳତା ସମସ୍ୟାର ମୁକାବିଲା ଲାଗି ସାମୂହିକ ଆଉ ବ୍ୟବସ୍ଥିତ ପଦକ୍ଷେପ ଦିଗକେ ଉଜାଗର କରବାର୍ ଲାଗି ଇ ବଛର ଇ ବାର୍ତ୍ତା ରଖାଯାଇଛେ। ପୁର୍ଥିର 100 କୋଟି ଲୋକ୍ ଇଛେନକା ମେଦବହୁଳତାର ଶିକାର ହେଇଛନ୍। 2035 ମସିହା ତକ୍ ପୁର୍ଥିର ଅଧାନୁ ଅଧିକା ଲୋକ୍ ମେଦବହୁଳତାର ଶିକାର ହେବାର ଆଶଙ୍କା ରହିଛେ ବୋଲି ବରଗଡ଼ ଜିଲ୍ଲା ମୁଖ୍ୟ ଡାକ୍ତରଖାନାର ଭେଷଜ ବିଶେଷଜ୍ଞ ଡାକ୍ତର ସୁଦୀପ୍ତ କୁମାର ରାଉତ କହିଛନ୍। ନୂଆପଡ଼ା ଜିଲ୍ଲା ଖରିଆର ରୋଡ ଇଲାକାର ତେଜସ୍ୱୀ ସୋନି ଇଣ୍ଡୋନେସିଆର ବାଲିଠାନେ ହେଇଥିବା ବିଶ୍ୱ କିକ୍ ବକ୍ସିଂ ପ୍ରତିଯୋଗିତାଥି ସ୍ୱର୍ଣ୍ଣ ପଦକ ଜିତିକରି ଦେଶ ଆଉ ରାଜ୍ୟ ଲାଗି ଗୌରବ ଆନିଛନ୍। ଫାଇନାଲ ମୁକାବିଲାଥି ଫିଲିପାଇନ୍ସର ପ୍ରତିଯୋଗୀଙ୍କୁ ହରେଇକରି ସେ ବିଶ୍ୱ ବିଜେତା ହେବାର ଗୌରବ ଅର୍ଜନ କରିଛନ୍। ବରଗଡ଼ ଜିଲ୍ଲା ଅତାବିରା ପୋଲିସ ସରଣ୍ଡା ଛକନ ଆଏଜ୍ ଝନକରନୁ ପାଖାପାଖି 8 ଗ୍ରାମ ବ୍ରାଉନ ସୁଗର ଜବତ କରିଛେ। ଇ ଘଟଣାଥି ଝନକୁ ଗିରଫ କରବାର ସହିତ ପୋଲିସ ଗୁଟେ ସ୍କୁଟି ଆଉ ଗୁଟେ ମୋବାଇଲ ଜବତ କରିଛେ। ଝାରସୁଗୁଡ଼ା ଜିଲ୍ଲା ତାଲପଟିଆ ଗାଁନ ଚାଲିଥିବା 24 ପ୍ରହରୀ ନାମଯଜ୍ଞ ଆଏଜ୍ ଉଦଯାପିତ ହେଇଯାଇଛେ। ଏଥି ଗାଁର ଦଶରଥ ଶର୍ମା ଆଉ ତାଙ୍କର ଧର୍ମପତ୍ନୀ କର୍ତ୍ତା ହେଇଥିବାର ବେଲେ ରୋହିତ କୁମାର ମହାପାତ୍ର ପୂଜା କରିଥିଲେ। 30ଟା କୀର୍ତ୍ତନ ଦଲ୍ ଏଥି ଯୋଗ ଦେଇକରି ନାମ ନେଇଥିଲେ। ସମ୍ବଲପୁରର ଗଙ୍ଗାଧର ମଣ୍ଡପନ ଆଏବା କାଇଲନୁ 7 ତାରିଖ ତକ୍ ଗୀତା ଜ୍ଞାନ ଯଜ୍ଞ ହେବା। ଆଏବା 7 ତାରିଖ ଦିନ ପରମହଂସ ପ୍ରଜ୍ଞାନାନନ୍ଦ ସରସ୍ୱତୀ ଆଶୀର୍ବଚନ ଦେବେ। ଫି ଦିନ ସଞ୍ଜବେଲାର 5:30ନୁ 6:30 ବଜେ ତକ୍ ଭଜନ ଆଉ 6:30ନୁ ରାତି 8:30 ବଜେ ତକ୍ ଗୀତା ସତ୍ସଙ୍ଗ ହେବା। ପ୍ରଜ୍ଞାନ ମିଶନର ସମ୍ବଲପୁର ଶାଖା ତରଫୁ ଇ କାର୍ଯ୍ୟକ୍ରମ କରାଯାଉଛେ। ବରଗଡ଼ର ବରଡୋଲ କଣ୍ଟାପାଲି ରାସ୍ତାଥି ଆଏଜ୍ ଗୁଟେ ସଡ଼କ ଦୁର୍ଘଟଣାଥି ଝନକର ଜୀବନ ଯାଇଥିବାର ବେଲେ ଆଉ ଦୁଇ ଝନକର ଖଣ୍ଡିଆ ଖାବରା ହେଇକରି ବରଗଡ଼ ମୁଖ୍ୟ ଡାକ୍ତରଖାନାଥି ଭର୍ତ୍ତି ହେଇଛନ୍। ଗୁଟେ ବୋଲେରୋ ଗଛେ ପିଟି ହେବାରନୁ ଇ ଦୁର୍ଘଟଣା ଘଟିଥିଲା। ପୋଲିସ ଘଟଣା ଜାଗାକେ ଯାଇକରି ତଦନ୍ତ ମୂଲ କରିଛନ୍। ଆଏବା 24 ଘଣ୍ଟା ଭିତରେ ରାଜ୍ୟର ବଡ଼ଭାଗି ଜାଗାନ ପାଗ୍ ଶୁଖା ରହେବା। ଆଏବା ହପ୍ତେ ତକ୍ ପାଗ୍ ଏନ୍ତା ରହେବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ରାଜ୍ୟର ବଡ଼ଭାଗି ଜାଗାନ ଆଏଜ୍ ଦିନର ତାପମାତ୍ରା 35 ଡିଗ୍ରୀ ଉପରେ ରହିଥିଲା। ଝାରସୁଗୁଡ଼ାନ ରାଜ୍ୟର ସବୁନୁ ଜହ ଦିନର ତାପମାତ୍ରା 39 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକାଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର୍ ଲାଗି ଆମର ୟୁଟ୍ୟୁବ୍ ଚ୍ୟାନେଲକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର୍‌କେ ଅନୁରୋଧ। ଆଏବା କାଏଲ୍ ଖବର ଫିର୍ ଶୁନି ପାରବେ ରାତି 9 ବଜେ। ଜୁହାର।